ଜାମଡୋଲ କୁଟେନପାଲି ବାଇପାସ ରାସ୍ତାନ ଫସିକରି ରହିଛେ ଜେସିବି। ଜୁହାର, ଆମର କୋଶଲି ପସରା ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ସ୍ୱାଗତ। ତ ଇ ଯେନ୍ ଦୃଶ୍ୟଟା ଆପଣ ଦେଖୁଛନ୍, ଏଟା ହଉଛେ ଜାମଡୋଲ ନୁ କୁଟେନପାଲି ଯାଇଥିବା ବାଇପାସ ରାସ୍ତା। ତ ଇ ରାସ୍ତାର କାମ ହେବାର ଇହାଦେ ବର୍ଷେ ନୁହେଁ ପୂର୍ବେ। ହେଲେ ରାସ୍ତାଟା କେନ୍ତା ହିସାବେ ତିଆର କରିଛନ୍ ଠିକାଦାର, ମାନବାର୍କେ ପଡ଼ବା। ଇ ଜାଗାନୁ ମାନବାର୍କେ ପଡ଼ବା ଜେସିବି ବାଲାକେ। କାଣା କରବା ଇତାର ବୁଦ୍ଧି ଗୁରୁ। କାରଣ ନୂଆ ରାସ୍ତାନ ଯଦି ଏନ୍ତା ଜେସିବି ବୁଡ଼ି ଯିବା, ତ କାଣା କରି ହେବା? ଯେନ୍ ବି ଠିକାଦାର ଏନ୍ତା ଉନ୍ନତ ମାନର କାମ କରୁଛନ୍, ତାକେ ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ହିସାବେ ତାହାକୁ ସରକାର ଆର୍ ବି ଏନ୍ତା ଠିକା ଦଉନ୍ ଯେ ଏନ୍ତା ରୋଡ ରାସ୍ତା ମାନେ ବନଉନ୍। ହେଲେ ଲାଜ ଲାଗବାର କଥା, ଏତ୍କି ହଲକା କାମ କାହେଁ ହେଲେ କରୁଛନ୍ ଆଗରୁ? ରାସ୍ତା କାମର ବର୍ଷେ ନୁହେଁ ପରେ ତ ରାସ୍ତାର ଅବସ୍ଥା ଯଦି ଇଟା ହେଇଛେ, ଆପଣମାନେ ନିଜେ କହୁନ୍, ରାସ୍ତା କେନ୍ତା ବନେଇଥିବା ଠିକାଦାର। ଆଉ ଇଟା କାମ କରୁଛନ୍ ଆମର କେନାଲ ଡିପାର୍ଟମେଣ୍ଟ ବାଲେ, କେନାଲ ସଫା କରବାର୍ ଲାଗି ଯେନ୍ ଜେସିବିଟେ ଆନିକରି କେନାଲ ସଫା କରୁଥିଲେ, ସେ ଜେସିବି ଇହାଦେ ତାର ହାଲତ ଟାଇଟ୍। କାଁ ହେଲେ କି ଫସିକରି ରହିଯାଇଛେ। ଆର୍ ଇ ରାସ୍ତାନ କୁଟେନପାଲିନ ହଜାର ହଜାର ଧାନ ବସ୍ତା ଇହାଦେ ଫସିକରି ଅଛେ, ଯେନ୍ଟା କି ଟ୍ରକ୍ ମାଧ୍ୟମରେ ଭଟାକେ ବାହାରୁଛେ। ଇଟା ନାଇଁ ଅଲଗେବାର୍ ତାଏ ଚାଷୀମାନଙ୍କର ବି ମନେ ସୁଖ ନାଇଁ। ତ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ ଟେ କରବେ, ଆଉ ନିଜର ସାଙ୍ଗ ସରସାମାନଙ୍କୁ ଆମର ଚ୍ୟାନେଲକେ ଟିକେ ସେୟାର କରବେ, ଆମର ଭିଡିଓ ମାନଙ୍କୁ ଟିକେ ସେୟାର କରବେ। ଆପଣମାନେ ଆମର ଭିଡିଓ ଖାଲି ଦେଖୁଛନ୍, ଆପଣମାନେ ଦେଖିଲେ ନା ହୁଏ। ଆଉ ଯେନ୍ମାନେ ନୂଆ ହେଇକରି ଆଇଛନ୍, ଆମର ଚ୍ୟାନେଲ ସବସ୍କ୍ରାଇବ୍ କରିଦେବେ। ଜୁହାର।